ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଆଜି ଆପଣମାନକେ ଏନ୍ତା ଜିନିଷ୍ ଦେଖାମି, ଆପଣମାନକେ ଖୁସ୍ ଲାଗ୍ବା। ଆଜି ଆସୁଛନ୍, ମୋର୍ ମା ବାପା ଆସୁଛନ୍, ତାପରେ ମୋର୍ ଦୁଇ ଜୁଇଁ ଆସୁଛନ୍, ଦେଖିବେ, ମୋର୍ ଦିଦିମାନେ ଆସିଛନ୍, ଆଉ ଛୁଆମାନେ ବି ଆସିଛନ୍। ଆଜିକା ସୋରିମ୍କେ ଝିଅ ପିଲା ବୋଲି ସଜେଇ ଦେଇଛେଁ, କେତେ ସୁନ୍ଦର୍ ଲାଗୁଥିଲା। ପୁଅରୁ ଝିଅ ହେଇଯାଇଛେ, ଦେଖିବେ କେନ୍ତା ଦିଶୁଛେ ଯେ। ମୋର୍ ଦୁଇ ଦିଦିକେ ଦେଖେଇଦେମି, କେନ୍ତା ସେମାନେ ଆସିଛନ୍। ଆଜିକା ମଝିଆ ଦିଦି ଆଉ ବଡ଼୍ ଦିଦି କରି କହୁଥିଲେ ଛତୁ ରେସିପି କରବାର୍ ଲାଗି, ସେମାନେ ବନାବେ ଆଜିକା। ଆଜି ଯେତେ ବି ଆଇଟମ୍ ହେବା, ଦିଦିମାନେ ବନାବେ। ଆଜି ମୋର୍ ଛୁଟି, ଆଜି ମୁଇଁ କିଛି ଘରେ କିଛି କାମ୍ ନି କରେ, ସେମାନେ କରମୁ କହୁଛନ୍। ଚାଲୁନ୍ ଦେଖେଇଦେମି, ଆଜି ସମସ୍ତଙ୍କୁ ଦେଖେଇଦେମି, ମଜା ଲାଗ୍ବା। ସମସ୍ତେ ଆସିଥିଲେ କେତେ ଖୁସି ଲାଗ୍ସି, ନାନୀ ବହେନ୍ ମାନେ ଭଉଣୀ ଆସିଥିଲେ କେତେ ମଜା ଲାଗିଯାଏସି, ଆପଣମାନେ ତ ଜାନିଥିବେ। ଚାଲୁନ୍, ଆମର୍ ଇ ଷ୍ଟାର୍ଟ କର୍ମା ଛତୁ ରେସିପି। ଆଜି ଦିଦି ତ ସବୁ ରୋଷେଇ କରବା, ଦେଖମା ଚାଲୁନ୍। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଦେଖନ୍ତୁ, ଇଟା ଛତୁ ରେସିପି କରମି, ତାର୍ ଲାଗି ଛତୁ ନେଇଛେଁ। ତାପରେ ଇଟାକେ ହଳଦୀ ପାଣି ଦେଇକରି ଧୁଇଦେମା। ଦେଖନ୍ତୁ, ଇଟା ହଳଦୀ ଦେଇଦେଲି, ତାପରେ ପାଣି ଦେଇଦେମା। ଦେଖୁନ୍, ଇଟା ହଳଦୀ ପାଣିରେ ଧୁଇ ଦଉଛେଁ, ଇଟା ଧୁଇଦେଲିନ। ଦେଖନ୍ତୁ, ଇଟା ଭଲ୍ କରି ଧୁଇ କରି ଇଟା କଂସା ଗୁଟେ ରଖିଦେଇଛେଁ। ଦେଖନ୍ତୁ, ଇଟା ମୋର୍ ଦୁଇଟା ନାନୀ ଆସିଛନ୍, ଆମେ ତିନି ଭଉଣୀ। ଇଟା ବଡ଼ଟା ସବୁଥିରୁ, ଆମର୍ ଭଉଣୀ ଭିତରୁ ଇ ବଡ଼। ଦେଖୁନ୍, ଇଟା ମଝିଆଟା, ମଝିଆ ନାନୀ। ଦେଖୁନ୍, ଆଜିକା ଇ ଛତୁ ରେସିପି ରାନ୍ଧବା, ଆଜି ଛତୁ ତରକାରୀ କରବା। ଏଇଟା ତାର୍ ଝିଅ। ଦେଖୁନ୍, ଇଟା ମା ବସିଛନ୍, ଇଟା ମୋର୍ ମା ଆସିଛନ୍। ଇଟା ଦୁଇ ସମଦେନ୍ ସମଦେନ୍ କଥା ହଉଥିଲେ, ମତେ ଦେଖଲା କି ମୋର୍ ମା ଲାଜ ହଉଛେ। ମା ଦେଖୁନ୍ କେତେ ସୁନ୍ଦର ହସୁଛନ୍। ଇଟା ଦେଖୁନ୍ ମୋର୍ ବାପା। ବାପା ଆସିଛନ୍। ସମସ୍ତେ ଆଜିକା ଘରେ ବହୁତଟେ ଭିଡ଼, ସମସ୍ତେ ଆସିଛନ୍। ଦେଖୁନ୍, ଇଟା ବଡ଼ ଦିଦିର୍ ପୁଅ, ଇଟା ନା ଶ୍ରେୟନ୍। ଇଟା ଦୁଇଟା ଖେଲୁଛନ୍ ଇଠାନେ। ଦେଖୁନ୍, ଇଟା ଖେଲୁଛନ୍ ଛୁଆମାନେ ଇଠାନେ ସମସ୍ତେ। ଦେଖୁନ୍, ଛତୁ ରେସିପି ଲାଗି ନେଇଛେଁ। ଇଟା ଜିରା ଗୁଣ୍ଡ, ହଳଦୀ ଗୁଣ୍ଡ, ଧନିଆ ଗୁଣ୍ଡ, ଲଙ୍କା ଗୁଣ୍ଡ, ଆଉ ଇଟା ହଉଛେ ଅଦା ରସୁଣ ପେଷ୍ଟ, ଇଟା ହଉଛେ ଲୁଣ, ଆଉ ଗୁଟେ ମିଟ୍ ମସଲା। ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ଛତୁ ରେସିପି। ଦେଖୁନ୍, ଗ୍ୟାସ୍ ଅନ୍ କଲି। ମୁଇଁ ନି କରି, ଇଟା ଦିଦି କରୁଛେ। ଦୁଇ ଜଣ ଆଜି ରାନ୍ଧୁଛନ୍। ଦେଖୁନ୍, ଇଟା ତେଲ ଦେଇଦେଲି। ଇଟା ଦିଦି ତେଲ ଦେଲା। ଦୁଇ ଜଣ ମିଶିକରି ରାନ୍ଧୁଛନ୍। ଆପଣମାନେ ତ ଜାନିଥିବେ, ନାନୀ ବୁହେନ୍ ଆସ୍ଲେ ବୁହେନ୍ ମାନକେ ରାନ୍ଧବାର୍ ଲାଗି ନି ପଡ଼େ, ନାନୀ ମାନେ ସବୁବେଲେ ରାନ୍ଧସନ୍। ଦେଖୁନ୍, ଦୁଇ ଜଣ ମିଶିକରି ଲାଗିକରି ରାନ୍ଧୁଛନ୍। ଖାଲି ଭଉଣୀ ଖାଏବା, ଭଉଣୀ ତ କିଛି ନି ରାନ୍ଧେ ଆଜିକା, ଖାଲି ନାନୀ ମାନେ ରାନ୍ଧବେ। ତେଲ ଗରମ ହେଇଗଲା। ଏଇଟା ତେଜପତ୍ର ଦେଇଦେଲେ। ଏଇଟା ଅଦା ରସୁଣ ପେଷ୍ଟ ଦେଇଦେଲେ। ଆଉ ଘାଣ୍ଟି ଦେଉଛନ୍। କଷିଦେବେ। ତାର୍ କଞ୍ଚା ସ୍ମେଲ୍ ଯିବା ତକ୍ କଷିଦେବେ। ତାପରେ ଲଙ୍କା ଗୁଣ୍ଡ ଦେଇଦେବେ। ତାପରେ ହଳଦୀ ଗୁଣ୍ଡ ଦେଇଦେବେ। ତାପରେ ଏଇଟା କଷିଦେବେ ଟିକେ। ତାପରେ ଲୁଣ ଦେଇଦେବେ। ତାପରେ ପାଣି ଟିକେ ଦେଇଦେବେ। ତାପରେ ଧନିଆ ଗୁଣ୍ଡ ଦେଇଦେବେ 2 ଚାମଚ। ତାପରେ ଜିରା ଗୁଣ୍ଡ ଦେଇଦେବେ 1 ଚାମଚ। ଆର୍ କଷିଦେବେ ଏଟାକେ। ତାପରେ ପାଣି ଟିକେ ଦେଇକରି ଭଲ୍ ଭାବେ କଷିଦେବେ। ଦେଖୁନ୍ କାଣା ଖାଉଛି ନିନି, ମୋ କୁନି ଝିଅ। ଦେଖୁନ୍, ମସଲା କଷି ହେଇଗଲା। ତାପରେ ଛତୁ ଦେଇଦେମା ସବୁ। ଘାଣ୍ଟି ଦେମା। ତାପରେ ଛତୁକେ ଘୁଡ଼େଇ ଦେମା 5 ମିନିଟ୍ ତକ୍। ତାପରେ ମିଟ୍ ମସଲା ଟିକେ ଦେଇଦେମା। ତାପରେ ଘାଣ୍ଟି ଦେବେ ଟିକେ। ଦିଦି, ତା ଦିଦି, ଦେ ଦେ ରେ, ଦେ ଦେ, ଦେ ଦେ, ତା ଦେ ଦେ। ଦେ ଦେ ରେ, ଦେ ଦେ, ତା ଦେ ଦେ, ଦେ ଦେ, ତା ଦେ ଦେ, ଦାଦା, ଦେ ଦେ, ଦେ ଦେ, ଦେ ଦେ। ଆ, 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 ଏ ଧର, ଏ ଧର, ଏ ସରି, ନେ, ଏ, ଆ ଧର। ସରି। ଇଆଡ଼େ, ଇଆଡ଼େ। ଏ ସରି, ଏ ଦେଖ ତ, ବେଟା, ଏ ବେଟା, ଏଇ। ଦେଖୁନ୍, ଆମର୍ ଇ ଛତୁ ତରକାରୀ ରେଡ଼ି ହେଇଗଲା। ଆପଣମାନେ ଦେଖୁଥିବେ କେତେ ସୁନ୍ଦର ହେଇଛେ। ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବେ ଆର୍ ସବସ୍କ୍ରାଇବ୍ କରବେ। ଦେଖୁନ୍, ଦୁଇ ସମଲେନ୍ ସମଲେନ୍ ଶାଗ ବାଛୁଛନ୍। ଶାଗ ବି ରାନ୍ଧବେ, କାଁ କାଁ ରାନ୍ଧବେ ଯେ।